ତୁମ ମନକୁ ଯାଉଥିଲି, ତୁମେ ସେଇଆକୁ ଯାଉଛ ନା? ହଁ ଲୋ, ହଁ, ହଁ। ସବୁ କିଛି ହେଇଗଲା ରେ ବାବା। ୟା ବୁଆ। ବାବା ରେ। କଣ୍ଟ୍ରୋଲ ରେ ବୁଆ, କଣ୍ଟ୍ରୋଲ। ବୁଢ଼ା ବୟସେ ବି କାଣା କାଣା ନି ହେଇଯାସି ଆଜ୍ଞା। ଆଜ୍ଞା, ଆମର୍ ଇ ମଣିପୁର ନେ ଏନ୍ତା ଏନ୍ତା ସୁନ୍ଦରୀ ମାନେ ଅଛେ ବୋଲି କରି ଜାନିଥିଲେ କି ନି, ଇ ଦୁଇ ଚାରଟା କେ ଛାଡ଼ି କରି 8-10ଟା ବାଗି ବିହା ହେଇଥିତି ରେ ବୁଆ। ସବ୍ ଜାନୁଛେଁ ମୁଇଁ। ତୋର ବୁଆ ଜାନିଛୁ ଏଟା। ମଝିନେ ଡିଷ୍ଟର୍ବ କରିଦେସି ଆଡ଼େ। କେଁ କରବୁ ଆଜ୍ଞା? ବୁଢ଼ାକେ ଏବେ ହେଲା 60। ଆରୁ ବୁଢ଼ାର କଥା ନି କାଟେ। ଆଚ୍ଛା। ହଁ, ହେଲେ କେଁ କରବ? 8-10ଟା ନି ହେଲେ ବି ଦୁଇ ତିନଟା ସେଟିଂ କରମି। ସେଟିଂ ହେଲେ ଇନେନୁ ଡାଇରେକ୍ଟ ବୋଲେରୋ ଗୋଟେ କରି କରି ଘରକେ ପଲାମି ନା ରେ ବୁଆ। ଯେନ୍ତା ବି ସେଟିଂ କରବାକେ ପଡ଼ବା। ଆହା। ବୁଆ ଗୋ, ଯେନ୍ ଆଡ଼େ ଦେଖଲେ ବି ପୁରା ଆଟମ୍ ବମ୍ ବାରି ଲାଗୁଛନ୍ ରେ ବୁଆ। ଏ ମା ଗୋ। ତାର୍ ସୁଖେ ମୋର୍ ଦିଲଟା ରୁଡ଼କୁଚା ଯାସି ରେ ବୁଆ। ए कितनी अरमान, मान, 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 मान जागे तेरे वास्ते सोहणिए गो। ଏ ମାତା କା ଧିନା ଧିନି ଛମ୍ ଛମ୍, ମୋର ଝାଲ ବହୁଅଛେ ଘମ୍ ଘମ୍। ଏ ମାତା କା ଧିନା ଧିନି ଛମ୍ ଛମ୍, ମୋର ଝାଲ ବହୁଅଛେ ଘମ୍ ଘମ୍। भीगी उठे तेरी ए मागो, कैसा दिल मेरा ए मागो, भीगी उठे तेरी ए मागो, प्यासा दिल मेरा ए ମାଗୋ। ଛି, ତୁମକୁ ଲାଜ ଲାଗୁନି? ଏମିତି କଥାବାର୍ତ୍ତା କରୁଛ ଯେ? ଏମିତି କଥାବାର୍ତ୍ତା କରିବ ତାହେଲେ ମୁଁ ସ୍ୱାମୀକୁ ଡାକିବି। ଆଲୋ ନାଇଁ ଗୋ ନାଇଁ ରାଣୀ ମା, ନାଇଁ, ନାଇଁ, ନାଇଁ। ଜାଣିଛ ରାଣୀ ମା, ମୁଁ ତୁମ ପାଖକୁ ଗୋଟିଏ ଏମର୍ଜେନ୍ସି କଥା କହିବାକୁ ଆସିଛି ଲୋ। ଗୋଟେ କଥା କହିବାକୁ ଆସିଛ? ଆପଣଙ୍କ ସ୍ୱାମୀଙ୍କ ବିଷୟରେ କିଛି କହିବାକୁ ଆସିଥିଲି ଲୋ। ଜାଣିଛ, ଆପଣଙ୍କ ସ୍ୱାମୀ ସାଗର ବାବୁ ତମ ପାଇଁ ଗୋଟିଏ ଏମିତି ଉପହାର ନେଇକି ଆସିବେ, ତୁମେ ଦେଖିଲେ ପୁରା ଫିଦା ହେଇଯିବ ଲୋ। ବୌମା, ଏ ବୌମା, କୁଆଡ଼େ ଗଲ? ଦେଖ, ମତେ ଡାକିଲେଣି, ମୁଁ ଯାଉଛି ମ। ଆଲୋ ରାଣୀ ମା। ମୋର ଅନେକ ଗୁଡ଼େ କାମ ଅଛି। ନାଇଁ ଲୋ। ଆରେ ରେ ରେ ରେ, ଟେ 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 ଟେ। ବୁଆ, ଏଟା ତ ରଜା ଘରର ବୋହୂ ଏ। ମନ୍ତ୍ରୀ ଟୁକେଲ ହେଇକରି ରଜା ଘରର ବୋହୂ ହେଇଛେ, ଆମର କଥାକେ ଶୁନବା କେଁ? ଆରେ ଯା, ଯା। କେନ୍ତି କେ ଯିମି ବେ? ଆସଲା ଧାବେ ଯା, ଯା, ଯା ବଲସି ଆଡ଼େ ବୁଢ଼ାକେ। ଗୋଟେ ପଟାତି ବେଲେ ହେତା ବାରି ଲାଗୁଛେ। ଜୀବନ ତାର ସୁଖେ କଲବଲେ ଯାଉଛେ। 60 ବରଷ ହେଲାନେ ବିହା ନି ହେବାର୍ ତା ବେଲେ ମୋର୍ ମନ ଜାନୁଛେ ଆର୍ ମୁଇଁ ଜାନୁଛେଁ କେନ୍ତା ଲାଗୁଛେ ଯେ। ହେତ୍କି ଟାଇମ୍ ନେ ବି ଯା, ଯା, ଯା ବଲସି ଆଡ଼େ। ନେ କେ ଗୋ? ହ୍ୟାଲୋ, ଧନମାନେ, ସୁନାମାନେ, ମନ୍ନାମାନେ। ହାଏ। ଏ ନାନୀମାନେ। ଏ ପୁତା। ଏ ନନୀ। ଏ କାଇଁଚ ପତର ଝାଇକିଲୋ। ଏ କାଇଁଚ ପତର ଝାଇକିଲୋ। ସରୁଆ ଅଣ୍ଟାକୁ ମରୁଆ ବଦନ ନାଇଁ କରୁଛ କାହିଁକିଲୋ? ଏ ମା, ମୋକେ ଟିକେ ବି ଭାଉ ନି ଦେବାର ଆଜ୍ଞା। ଯେନ୍ତା କି ଖନାକ ବି ମୋର୍ କଥାକେ ଶୁନବାର୍ ବି ନେଇ। ଇ ମନେ ମୋକେ ପୁରା ବୁଢ଼ା ଭାବି ଦେଲେ ହୋ। ଏ ନନୀ, ମୁଇଁ ସିନା ବୁଢ଼ା ଏ ଗୋ, ହେଲେ ମୋର୍ ନୁ ଆର୍ ଗୋଟେ ସଣ ଅଛେ ତା। ଆଚ୍ଛା। ମୋର୍ ଭଞ୍ଜା। ଗୋଟେ ଢିସା ମାରଲେ ପୁରା ଯିକର ଯମୁନା ବାହାର୍ ନେ ପରବ। ଜାନିଛ, ଏନ୍ତା ସଣ ରଖିଛେଁ ମୁଇଁ। ଏ ନନୀ ମନେ। ନନୀ ଗୋ, ଏ ମୋର୍ ଭଞ୍ଜାକେ ଦେଖବ କେଁ? ହେଇଛେ ଗୋ। ଦେଖବ? ହଏ। ଆ ଦେଖା ଦେସି। ହେଇ ଦେଖ। ଦେଖୁଛ ହୋ ମହାପ୍ରଭୁ, ଛିବାର ନି ତ ଆର୍ କେନ୍ତା ଭୋବନା ମାନେ କରିଦେସି ଯେ। ଆର୍ କେନ୍ କେନ୍ ଆଡ଼େ ଟଚ୍ କରିଦେଲେ ରେ ବୁଆ, ଇଟା ମୋର୍ ଭେକ୍ ସରେ ଦାଦା। ସବ୍ ଜାନୁଛେଁ ମୁଇଁ। ତୋର ବୁଆ ଜାନିଛୁ, ମୁଇଁ କାଁ କଲି ବେ? ଓଏ, ଖନେ ଛିବାର ନି ତ ଆର୍ କେନ୍ତା କରିଦଉଛେ। ଏ ଅଜା। ଏ ନାନୀ। କାଏଁ ଡାକଲ? ଏ ଛୁଇଁ ଦେଲା କେ କାନ୍ଦୁଛ ଗୋ ରଡ଼ି ରଡ଼ି, ରଡ଼ି ରଡ଼ି। ଛୁଇଁ ଦେଲା କେ କାନ୍ଦୁଛ ଗୋ ରଡ଼ି ରଡ଼ି। ଏନ୍ତା ନାଇଁ କାନ୍ଦ ଚେହେରା ତୁମର ଯିବା ଝଡ଼ି। ଛୁଇଁ ଦେଲା କେ କାନ୍ଦୁଛ ଗୋ ରଡ଼ି ରଡ଼ି। ଏନ୍ତା ନାଇଁ କାନ୍ଦ ଚେହେରା ତୁମର ଯିବା ଝଡ଼ି। ସାଙ୍ଗେ ହେଲେ ତ ଯୋଡ଼ି, ଘିନି ଦେମି ତ ଶାଢ଼ୀ। ସାଙ୍ଗେ ହେଲେ ତ ଯୋଡ଼ି, ଘିନି ଦେମି ତ ଶାଢ଼ୀ। ଏ ଦମ୍ ଧର ଗୋ, ଉଠେ ନ ମୁଡ଼ି। ଏ ଦମ୍ ଧର ଗୋ, ଉଠେ ନ ମୁଡ଼ି। ଏ ହଏ ଗୋ ମୋର୍ ମଲି ମକର, ରଖିଥ ମୋର୍ ନମ୍ବର। ଫ୍ରି ହେଲେ ମତେ ଫୋନ୍ କରେବ, ଗେଲେ ଇ ସୁନା ଗୋ ମୋର। ହଏ ଗୋ ମୋର୍ ମଲି ମକର, ରଖିଥ ମୋର୍ ନମ୍ବର। ଫ୍ରି ହେଲେ ମତେ ଫୋନ୍ କରେବ, ଗେଲେ ଇ ସୁନା ଗୋ ମୋର। ଭିଡିଓ କଲ୍ କରୁଥିବ, ମେସେଜ ଗୋଟେ ପଠୁଥିବ। ଭିଡିଓ କଲ୍ କରୁଥିବ, ମେସେଜ ଗୋଟେ ପଠୁଥିବ। ରିଚାର୍ଜ ପକାଇ ଦେମି, ତମକେ ଥିମି ମୁଇଁ ଟାଙ୍ଗି। ରିଚାର୍ଜ ପକାଇ ଦେମି, ତମକେ ଥିମି ମୁଇଁ ଟାଙ୍ଗି। ଅଧା ବାଟେ ଗୋ ନାଇଁ ଦେବ ଛାଡ଼ି। ଦମ୍ ଧର ଗୋ ଉଠେ ନ ମୁଡ଼ି। ବୁଆରେ ନନୀ, ଏ ନନୀ, ନନୀ ମାନେ ଗୋ, ଏ ପୁତା, ଏ ତମର୍ ନାଁ ମାନେ ଟିକେ କହିଦିଅ ନି ଗୋ। ଇ ଅଜା, ଆମେ ଦୁହି ଅଛୁ। ଚାର୍ ବହେନେ ଅଛ? ହଏ ଅଛେ। ବେଲେ ସବୁ ଚାର୍ ବହେନେ କେଁ ଗୋ? ହଏ ଅଛେ। ଜଣେ ଜଣେ କି ନା ପଚାରି ନ ହେଲା। ଗୋଟେ ଗୋଟେ କରି ପଚାରମି। ହଏ ଅଛେ। ବୁଆ ରେ, ନନୀ ଗୋଟେ ମନେ ଏୟାରଟେଲ କି ଜିଓ ଅଫର ଦେଲା ବାରି ଦେସି ରେ ବୁଆ। ତୋର ବୁଆ ହେବୁ, ପାଗଲ ହେବୁ ବୋଲସି ଆଡ଼େ। ଇବାଟେ କେନ୍ତା ମଉଜ ମସ୍ତି ଟାଇମ ଚାଲିଛେ ଆରୁ। ଆଚ୍ଛା। ଜାନୁଛ ଆଜ୍ଞା, ମୁଇଁ ବୋଲୁଛେଁ ଗୋଟେ ପଟଲେ ପଲେଇମି ନା, ହେଲେ ଚାର୍ ଚାରଟାକେ ପଟା ବୋଲୁଛେ। ବୁଢ଼ା ବେଲେ ଆଡ଼େ ବୁଆ ଖନେ ଲାଜ ସରମ ବି ଧରି ଖେସି। ହେଲେ କ୍ୟାଁ କରବ, ପଟଲେ ତ ଚାଲଲି ନା ଆରୁ। ସତେ କେଁ? ଠକମି କେଁ ବେ? ହଁ। ଏ ବୁଆ। ଏ ବୁଆ, ଏ ନନୀ ଯେନ୍ତା ଲାଇନ ମାରି ଦେସି ଯେ ରେ ବୁଆ, ତାର ସୁଖେ ମୋର୍ ଦିଲଟା ଉତୁକ ପୁତୁକ, ଉତୁକ ପୁତୁକ ହେଇଯାସି। କେନ୍ ଠାନୁ ଷ୍ଟାର୍ଟ କରସି ଯେ ରେ ବୁଆ? ସବୁ ତ ସମାନ ଏ ନା ହୋ। ଯାହାକେ ଦେଖଲେ ବି ହେନ୍ତା। ଇଆଡ଼େ ଦେଖଲେ ଯେନ୍ତା, କି ସିଆଡ଼େ ଦେଖଲେ ହେନ୍ତା। ବୁଆରେ, ଇ ନନୀ ଗୋଟେ ଏକଦମ ତାଲଗଛ ବାରେ ହେଇଛେ ରେ ବୁଆ। ଇ ନନୀକେ ପଚାରଲେ ବନେ ହେତା। ମୁଇଁ ବି ଖେଡ଼ଖେଡ଼ା ଆର୍ ଇଟା ବି ଖେଡ଼ଖେଡ଼ି, ଯୋଡ଼ି ପୁରା ଜମି ଯାତା ନା। ବାକି ଥରେ ଖଁ ତ ବୋଲୋ। ଏ ନନୀ, ଏ ପୁତା, ଏ ନନୀ, ଗଲା ରେ ବୁଆ। ନନୀ ତାର ସ୍ପିକର ଖରାପ ହେଇଗଲା ବାରି ଲାଗୁଛେ। ଏ ନନୀ ଟାୱାର ଖମ୍ବା। ହ୍ୟାଲୋ। ଆଜ୍ଞା, ଟିକେ ଫୋକସ କର। ବାପରେ, ନନୀ ଗୋ। ଏ ପୁତା, ତମର ନା କାଣା ଗୋ? ଏ ଆଜ୍ଞା, ମୋର୍ ନା ଜାନଲେ କାଣା ଦେବ ଗୋ? ତମର ନା ଜାନଲେ, 1 ମିନିଟ ଥବ ତ ଗୋ, କେନ୍ତାଟା ସେ ଦେଖସି ବୁଆ। ଏ ମା, ଟାଇମ ନେ ଭି ନି ମିଲେ ରେ ବୁଆ। ନନୀ, ବିଡ଼ି ବିଡ଼ା ଘିସ କି ଗୋ? ନାଇଁ ଗୋ। ମୋର୍ ନେ ଠୁଟି ବିଡ଼ିଟେ ଗୋଟେ। ନାଇଁ ଚଲେ ଗୋ। ନାଇଁ ଚଲେ। ନାଇଁ ଚଲେ। ହେନ୍ତିଲେ ଆର୍ କିଛି ନି ନେ ରେ ବୁତା। ହେନ୍ତା କାଁ ଗୋ? ହଁ। ଏ ଆଜ୍ଞା। କଥା ଗୋଟେ କହିମି, ଶୁଣବ? କଥା ପଦେ କହିବୁ? ହଏ ଗୋ। କହି ପକା ରେ ଧନ। ଏ ଆଜ୍ଞା। ମୁଖିଗୁଡ଼ାର ଇନ୍ଦ୍ରାବତୀ ସୁସ୍ଥାପିତ ରେ ଚାଲସି। ମୁଖିଗୁଡ଼ାର ଇନ୍ଦ୍ରାବତୀ ସୁସ୍ଥାପିତ ରେ ଚାଲସି। ତମର ଏନ୍ତା ଚନ୍ଦା ମରା ବାଟ ଚାଲି ଗଲେ ମିଲସି। ଏ ନନୀ। ହଁ ଗୋ। ଏ ମୁଇଁ ଧମରା ଏ କେ ବୁଢ଼ା ଏ ଗୋ? ବୁଢ଼ା ହେଲ ନା ଗୋ। ବୁଢ଼ା ହେଲି? ହଏ ଗୋ। ପୁରା ଧମରା ଅଛେଁ, ଜାନିଛୁ ତ? ସତେ କାଏଁ ଗୋ? ହଁ, ମୋର୍ ରୂପ ରେଖଟାକେ ବୁଢ଼ା ବାରିରେ ନନୀ, ନି ହେଲେ ମୁଇଁ ପୁରା ୟଙ୍ଗଷ୍ଟାର ଏ। ହେନ୍ତା କାଏଁ ଗୋ? ଗଲା ବର୍ଷ ଅଷାଢ଼ ମାସେ ତ ମୋର୍ ମା ଜୁଆଁ ଦେଖି ଯା ବୋଲୁଥିଲା। ମାତର କେଁ କରବୁ, ମୋର୍ ପ୍ୟାଣ୍ଟ ସାର୍ଟ ଚିରି ହେଇଥିଲା ବୋଲିକରି ନି ଯେଇ। ଏ ନନୀ। ହଁ ଗୋ। ଏ ତମର୍ ନାଁ କେନ୍ ଏ ଗୋ? ଏ ଆଜ୍ଞା। ହଁ। ମୋର୍ ନାଁ ହଉଛେ ଇଶାନୀ। ଇଶାନୀ? ହଏ ଗୋ। ଏ ଇଶାନୀ। ହଁ ଗୋ। ମୋର୍ ହେ ଦେହେ ଦଦାକେ ଦେଇଛୁ ମୋହନୀ। ହଏ ଗୋ। ବିଶ୍ୱାସ କର ଗୋ ଦିଦି ଛୁ, ତୋର୍ ଲାଗି ପୁରା ପାଗଲ ହେଇଗଲାନ। ହଁ। ଏଇ ସାନି। ହଁ ଗୋ। ଏକ ନମ୍ବର ଅଛ ରେ ପୁତା। ସତେ କେଁ ଗୋ? ହଁ, ହଁ। ଯେ ଟିକେ ସାଇଡ୍ ହ ଗୋ, ତମର ନା ଶୁନଲି ନା ବୁଆ। ଇଛନ୍ କାକେ ପସାରସି ଯେ ବୁଆ। କି ସୁନ୍ଦର ବନ ଦେଖାଯାଉଛି ସୁନ୍ଦରୀ। ସୁନ୍ଦରୀ। ଧନ୍ୟ ଧନ୍ୟ ରେ ନାରୀ। ସବୁ ତ ଭେଜାଲ ହେଇଯିବ କି ଗିଲା ହେଇଯିବ। ଏ ବୁଆ, ତାର ସାଇଡ୍ ନେ ଗୋଟେ ଅଛେ ତା ଫୁତକି ବେଙ୍ଗ। ଗୋଟେ ତାଲଗଛ ବାରି ହେଇଛେ, ଆର୍ ଗୋଟେ କାଠ ବେଙ୍ଗ ବାରି ହେଇଛେ ରେ ବୁଆ। ଏ ବୁଆ, ନନୀର ମୁହଁ ଆର୍ ଲିପଷ୍ଟିକେ ସାଜି ଯାଇଛେ ରେ ପୁତା। ଯେନ୍ତା ହେନ୍ତା ଆର୍ ହେନ୍ତା କରି ଦେସି ଯେ ବୁଆ, ଜୀବନ ଲଗବକେ ଯାସି। ଏ ନନୀ, ଏ ଢଲିଆ ଖୁସା, ଆରୁ କେତେ ଖେସୁ ରୁଷା ଫୁଲା। ଆଜ୍ଞା, କ୍ୟାମେରାମ୍ୟାନ, ଟିକେ ଫୋକସ କର, ମୋର ଅସ୍ତ୍ରଟା ଟିକେ ବାଜବା। ଓକେ ମାମୁ। ଠିକ ହେ ଭାଞ୍ଜେ। कैमरामैन, जल्दी फोकस करो। ବୁଆ ରେ, ଇ ନନୀ ଏକଦମ ବଗନି ବାଘ ବାରି ହେଇଛେ ରେ ବୁଆ। ଆମର ସେ ଘୋଡ଼ା ବାଗି ଏକଦମ ଟୋଚୋ ଟୋଚୋ ଲାତ ମାରି ଦେସି। ତେନେ ପାର ପରବା ଲାଗି ବେଲ ନି ଥିନେ ରେ ମହାପ୍ରଭୁ। ଏ ପୁତା, ହଁ। ଏ ତମର ନାଁ କାଣା ଗୋ? ହଏ ଗୋ, ଇ ବୁଢ଼ା। ତମେ କେନ୍ତା ଢଗର ମାନେ ଗୁଟେ ଗୋ? ଏ ବୁଆ, ମୁଇଁ ଫିଟ ଫାଟ ଫିଟିଂ ମାନେ ଗୋ। ଜାନିଛ? ଦେଖି ନି ପାରବାର କେ ନନୀ ଗୁଟେ ଠିଆ ହଉଛେ, ଠେଲି ଦେସ ଜି। ଏ ବୁଆ, ମୁଇଁ ନି ଠେଲା ଠେଲି କରି ରେ ପୁତା। ତମେ ନି ଠେଲି ଯେ ତମର ଆତ୍ମା ଠେଲଲା କେ? ଏ ବୁଆ, ହେଟା ମୁଇଁ ନି ସେ। ଯେନ୍ତା କି 10 ଆର୍ 7 ମିଶଲେ 17 ହେସି କି ନି, ହେନ୍ତା ଆମର ସଡ଼ୁ ଗୋଟେ ବି ଅଛେ 17। ସାଥୀ। ହେ ମାରିଥିବା ପଛାଡୁ ହୁଦା, ମୁଇଁ ନି ମାରି ରେ ପୁତା। ନାଇଁ ମା, ମୁଇଁ ତ ଦେଖିଲି ତମେ ଏକା ଠେଲି ଦେଲ। ମୁଇଁ ନି ସେ ଗୋ। ହଇ ଗୋ, ଏ ବୁଢ଼ା। ହଁ। ଆଟା କଡ଼ଚ କଲା ମା। ଏ ଯେ ରେ ବୁଆ। ମା ଦିଲ ଧଡ଼କି ଗଲା ନା। ଏ ବୁଆ ଗୋ। ହଇ ଗୋ, ଏ ବୁଢ଼ା। ହଁ। ଇମା ପଛ ଆଡ଼ୁ କିଏ ପେଲି ଦେଲା ନା। ବୁଆ, ମୁଇଁ ନି ଜାନେ। ହଇ ଗୋ, ଏ ବୁଢ଼ା। କେଁ ହେଲା ରେ ନନୀ? ଆଟା କଡ଼ଚ କଲା ମା, ଧଡ଼କି ଗଲା ନା। ଆଟା କଡ଼ଚ କଲା ମା, ଧଡ଼କି ଗଲା ନା। ପଛ ଆଡ଼ୁ କିଏ ପେଲି ଦେଲା ମା, ପଛ ଆଡ଼ୁ କିଏ ପେଲି ଦେଲା ମା। ପୁରା ସେନ୍ସା ଉଲଟ ହେଇଯିବୁ ବୋ। ପୁରା 11,000 ଭୋଲ୍ଟେଜ ଯଦି ଛାତି ନେ ଲାଗଲା ବେଲେ ବଞ୍ଚବୁ କେଁ? ପୁରା ଜୀବନ ଚାଲିଯିବା ଲାଗି ବେଲ୍ ନି ନା, ସେନ୍ସା ଉଲଟ ହେଇଯିବୁ ବଲସି, ପାଗଲ ହେଇଯିବୁ ବଲସି। ଏ ବୁଆ, ଏ ନନୀ। ହଁ। ପୁରା 11,000 ଭୋଲ୍ଟ ରେ ବୁଆ ତୁଇ। ସତେ। ଗୁରୁ ନମସ୍କାର। ତୋର ନାଁ ଟିକେ କହିଦେ ଗୋ। ଏ ବୁଢ଼ା। ମୋର୍ ନାଁ ଶୁନଲେ କାଏଁ କରବ ଗୋ? ତମର ନାଁ ଶୁନଲେ କିନି? ହଁ। ହେ ଆମର ଦଦା ଗୋଟେ ପୁରା ବୋଲେରୋ ଡ୍ରାଇଭର। ସତେ। ତାର ସଙ୍ଗେ ସେଟିଂ କରିଦେମି ଯେ ଆରାମ ସେ ଭୁବନେଶ୍ୱର କଣ୍ଟାବାଞ୍ଜି ବୁଲୁଥିବ ଗୋ। ଏ ବୁଢ଼ା। ତମର ଇ ବାଘ ଡାଙ୍ଗରି ପିଲାମାନେ ତ ଟୁକେଲ ମାନକେ ଦେଖିଲେ ଖାଲି ପଚ୍ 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 ହଉରେସନ୍। ଏ, ଆମର ବାଘ ଡୁଙ୍ଗରିର କଥା ନି କହେବ। ଯେନ୍ତା ପିପକ ନେ ଆସଲା ବେଲେ ବରଗଛ ତଲେ ମୁତି ହେଲୁ, ହେନ୍ତା ମୁତେ ହେବୁ ରେ ନନୀ। ଜାନିଛୁ, ଇନେ ପୁରା ଷଣ୍ଢ ଅଛୁ, ଷଣ୍ଢ। ଏ ବୁଢ଼ା। ହଁ। ଏ ଲାଲ ଟମାଟର ଲାଲେ ଲାଲ ଟମାଟର ଲାସି ଖଟା, ଲାଲ ଟମାଟର ଲାଲେ ଲାଲ ଟମାଟର ଲାସି ଖଟା, ତମର ବାଘ ଡୁଙ୍ଗରି ପିଲା ମାନକେ ଧୋକା ଦେବା କଥା। ଧୋକା ଦେବ? ହାଏ। ଆମର ବାଘ ଡୁଙ୍ଗରିର ପିଲା ମାନକେ ଧୋକା ଦେବ? ହାଏ ଗୋ। ଏ ନନୀ। ହଁ। ହେ କଥା ନି ହେଇପାରେ। ସତେ। କେତେକେ ଧୋକା ଦେବ ରେ ନନୀ? ଜାନିଛ, ଗୋଟେ ଧୋକା ଦେଲେ ଚାରଟା ବାହାରବେ। ଆର୍ ଧୋକା ଦେବା ମେହେଜି ମନକେ ଆମେ କାଣା ବଲସୁ ଜାନସୁ? ଏ ଫଟା ସାର୍ଟ, ଫଟା ପ୍ୟାଣ୍ଟ, ମାଲ ପଟାବ ସେକେଣ୍ଡ ହ୍ୟାଣ୍ଡ, ନୂଆ ସାଇକେଲ ଫଟା ଟିଉ, କେନ୍ତା ଧନ I hate you. ଆଏ ଗୋ ଏ ବୁଢ଼ା। ଏ ଶୁଖଲା ଗାଛେ କୁକୁଡ଼ା ନାଚେ, ଉଷୁନା ଚଉଲର ଭାତେ। ଶୁଖଲା ଗାଛେ କୁକୁଡ଼ା ନାଚେ, ଉଷୁନା ଚଉଲର ଭାତେ। ତୋର ଏନ୍ତା ପିଲାମାନେ ଗଦା ଗଦା ଅଛେ। ଏ ନନୀ, ନନୀ ଗୋ। ହଁ। ଏ ଚା ପିଇବ ଫୁକି ଫୁକି, ପାନ୍ ଖାଏବ କଲେ। ଚା ପିଇବ ଫୁକି ଫୁକି, ପାନ୍ ଖାଏବ କଲେ। ଆର୍ ଯେତେ ଖାନା ପାଉଡର ଲଗେଇଲେ ବି ଆମର୍ ବାଘ ଡୁଙ୍ଗରି ଦୁଦା ମାନକର୍ ତଲେ। ଆଏ ଗୋ ଏ ବୁଢ଼ା। ମୋର୍ ନାଁ ଶୁନି ନିଅ ଗୋ। କହ ଗୋ। ମୋର୍ ନାଁ ହଉଛେ ଲିପ୍ସା। ଆରେ ଇ ବାଘ ଡୁଙ୍ଗରି ପିଲା ମାନକେ ମୋକେ ଦେଖିଲେ କେନ୍ତା ହସା। ଏ ଲିପ୍ସା, ଏ ତୁଇ ଲିପ୍ସା ହେଲେ ମୁଇଁ ବି ରୋହିତ ସା। ଏନ୍ତା ଚାଣେ ମାଣେ ତୋକେ ନାଇଁ ଛାଡ଼େ ନା। ଜାନିଛୁ ରେ ଲିପ୍ସା। ହଁ। ବୁଆ, ଫୁତକି ବେଙ୍ଗ ସିନା ଏନେ ଏକଦମ କଟରା କଟରା। କେନ୍ତା ହୁଦା ମାରସି ରେ ବୁଆ, ଘୋଡ଼ା ଲାତ ମାରଲା ଲେଖେନ୍। ହଁ। ସେଟିଂ ନି ହେ ରେ ବୁଆ, ମୋର୍ ଜୀବନ ଖେଇଦେବା ମେହେଜି ଗଲେ ତାକେ। ଭଲେ ଭୁସ୍କି ଟାଙ୍ଗରି ଡାଡ଼ ପଟାଲେ ଦିନ କଟବା। ଏ ମା। ନନୀର ଗୋଲାପ ଫୁଲକେ ଦେଲେ ତ ପୁରା ବହିଆ ହେଇଯିବ। ତାର ବାଲ, ତାର ଖୋସା ଚାରି ତଲେ ଯେନ୍ତା କୁଚି ଦିଛେ, ଦିମାଗ ଖରାପ ହେଇଯାସି ଆଡ଼େ ବା ଦେଖିଦେଲେ। ଏ ନନୀ, ଏ ନନୀ, ଭୁସ୍କି ବେଙ୍ଗ। ବୁଆ, ଏ ନନୀ କାଣା ଖେସି ଯେ ରେ ବୁଆ, ତାର ଗୋଡ଼ ହାତ ଏକଦମ ଥୁମା ଥୁମା ହେଇଛେ। ସତେ କେଁ? ଠକମି କେଁ ବୋ, ନି ଦେଖବାର କେନ୍ତା ଭୁସ୍କି ହେଇଛେ ଯେ। ଏ ନନୀ ଭୁସ୍କି ପିଠି। ତମକେ ଚାବଲେ ଚିକ୍ ଚାଟି। ମୋକେ ଯାଏସି ଭାରି ବାଧି। ଆଚ୍ଛା। ହଁ। ଏ ନନୀ। ଆଜ୍ଞା, ହେଲ୍ପ ମି। ଏ ବା, ଇ ନନୀର ଅଁଟା, ଇ ନନୀ ଅଁଟା ତାର ସୁଗେ ଡେଣୁ ସାପ ବାରି ଲକ ବକ, ଲକ ବକ, ଲକ ବକ କରି ଦେସି ଯେ ରେ ବୁଆ। ମୋର୍ ଦିଲ୍ ତାର ସୁଗେ ଭାଗ ଭାଗ ହେଇଯାସି। ଆଚ୍ଛା। ହଁ ବନ୍ଧୁ। ହାୟ ପାର୍ଟନର। ଏକଦମ ଝାକାସ ଦିଖୁଛ ଆଡ଼େ ବୁଆ, ସଡୁ ବାରି ଏନ ମୋର୍। ଜାନିଛ, ମୋର୍ ଶାଲୀକେ ମନକେ ଦେମି। ନେ ଠକେ ବୋ ଦେମି। ଦେଖବୁ ପଛେ ଗଲା ବର୍ଷର ଅଷାଢ଼ ମାସେ ବିହା କରିଦେମି। ହଁ। ପାଗଲ ହେଇଯିବୁ। ଏ ବୁଆ। ଅଜା। ଅଜା। ହ୍ୟାଲୋ। ମକେ ଡାକୁଥିଲ? ତୋକେ ଡାକୁଥିଲି ରେ ନନୀ, ତୋକେ। ଯେନ୍ତା ଡାକିଛେଁ ଯେ ମୁଇଁ ତିନ୍ ଗଡୁ ପେନ୍ ପିଇଛେଁ। ଏ ନନୀ। ହଁ। ଏ ତମର ନା କାନା ଗୋ? ଏ ଅଜା। ନା ଜାନଲେ କାଣା କରିବ ଯେ? ତମର ନା ଶୁନଲେ କିଛି ବି ନି କରେ। ନଖ ଦର୍ପଣ ଗୋଟେ ଦେଖମି ଗୋ, ତମର ଭବିଷ୍ୟତ କଥା କହିଦେମି। ହଁ, ହଁ। ଏ ଅଜା। ଅଜା। ହଁ, ହଁ। ଏ ନା ମା, ଏ ନା। ଏ ଅଜା। କହିଦେ ନା ଗୋ। ପଟା ଦୁପଟା କୁର୍ଲୁ ପଟା ଆଉରି ପଟାଟି। ପଟା ଦୁପଟା କୁର୍ଲୁ ପଟା ଆଉରି ପଟାଟି। ଏକଲା ଦେଖା ଦେଖି ଅଜା କହମି କଥାଟି। ଏ ନନୀ, ଇ ଏତ୍କି ମୋର୍ ଦଦା ଭାଇ ମା ବହେନ ମନ ବସିକରି ଦେଖୁଛନ୍, ସବୁକେ ପଲାହା ବଲମି କେଁ? ହେ ବେଲେ କହେବୁ, ଖାପନି ଖେରେ ପୁତା। ଏ ନନୀ, ଯାହା କହେବୁ ବେଲ୍ଡିଂ ରୁମ୍ ନେ କହେବୁ ଗୋ। ଇଛନ୍ ଖାଲି ତୋର୍ ନାଁ ଟିକେ କହିଦେ। ଠିକ୍ ଅଛି, ଅଜା। ହଁ, ହଁ। ଏ ଅଜା। ହଁ। ମୋର୍ ନାଁ ଶୁନବ? ହଏ ଗୋ, ତୋର୍ ନାଁ କେ ଶୁନମି। ଶୁନ ସେ। କହ ଗୋ, କହ। ଏ ଅଜା। ହଁ। ଡର ଲାଗୁଛି। ଏ ନନୀ, ସିଧା ସିଧା ନା ପଦେ କହିଦେ ରେ ପୁତା, ଜୀବନ ତରସି ଯାଉଛେ। ସତେ କି ଅଜା? ହଁ, ହଁ। ଏ ଅଜା। ହଁ। ହେଇଛେ ଅନ୍ଧାର, ଲାଗୁଛେ ଡର। ए, मैं हूँ ना, डरने का बात नहीं। ଗଲା ବେଲେ ଆମକେ ହେବା ଉଛୁର। ବିଲକୁଲ ନି ହେ ଗୋ। ଏ ଅଜା ଗୋ ମୋର। ଏ ଅଜା। ହେଇଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ଆମକେ ହେବା ଉଛୁର। ଏ ଅଜା ଗୋ ମୋର। କେନ୍ତା କରି ଆମେ ଏକଲା ଯିମୁ କେନ୍ତା କରି ଆମେ ଏକଲା ଯିମୁ। ଅନ୍ଧାର ରାତି ତୁଲୁକେ ମୋ ଛାତି, ଅନ୍ଧାର ରାତି ତୁଲୁକେ ମୋ ଛାତି, ଅଜା ଲାଗୁଛେ ଗୋ ଡର ଡର। କେନ୍ତା କରି ଆମେ ଏକଲା ଯିମୁ, କେନ୍ତା କରି ଆମେ ଏକଲା ଯିମୁ। ଅଜା, ଅଜା। ନାନୀ। 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ଇ ଦେଖ ପିଲାମାନେ ବଡ଼େ କେନ୍ତା ପିଲା ହେଇନେ ରେ ଗୋଲୁ। 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ଇ ଦେଖ ପିଲାମାନେ ବଡ଼େ ଉତ୍ପାତିଆ ହେଇନେ ରେ ଗୋଲୁ। କହ କହ ତାଲି ମାରୁଛେ ମୁଡ଼ିଆ, କହ କହ। ଏକଦମ ଖତରା କରିଦେସୁ ଗୋ। ହଁ, ଏ ପୁତା, ତୋର ନାଁ କହିଦେ ରେ ଧନ। ୟେସ୍। ୟେସ୍। ମୋ ନାଁ ଶୁଣିବ? ତୋର ନାଁକେ ଶୁଣମି ଗୋ ଶୁଣମି। ଆରେ ତୋର ନାଁକେ ଖାଇମି। ଇତାର ନାଁକେ ଢକ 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 ପିମି। ତାର ନାଁକେ ଝାଡ଼ା ଗଲେ ଯିମି। ଆରେ ୟେସ୍। ମୋର ନାଁ ଶୁଣିକିନା ମଇନି ମୁନା ନେଇ ଦିଅ ତ ଗୋ। କ୍ୟା ବୋଇଲ? ମୋର ନାଁ ଶୁଣିକିନା ମଇନି ମୁନା ନେଇ ଦିଅ ତ। ମୋହିନୀ। ହଏ। ମୋହିନୀ ମୁଇଁ ନି ଦେ। ଦେବା ହେଲେ ଆମର ଏ ମିତ ବୁଆ ଦେବା। ସତ କି ଅଛି? ହଁ, ତୋକେ ଏକଦମ କେନ୍ତା ଟୋଚୋ ଟୋଚୋ ଲାଇନ ମାରୁଛେ, ମୁଇଁ ଜାନୁଛେ। ଆଚ୍ଛା। ହଁ। ମୋ ନାଁ ଶୁଣ। କହ ଗୋ। ଆଚ୍ଛା। ହଁ। ମୋ ନାଁ ହଉଛି ସୋନା। ସୋନା। ଆଉ ମୁଁ ଜଣଙ୍କ ପାଇଁ ହେଇଛି ଦିୱାନା। ଦିୱାନା। ହଁ, ଯା। ଏ ସୋନା। ହଁ, ଯା। ସୋନା ଗୋ। ହଁ। ତମେ ଆମର ମୋସେ ସଙ୍ଗେ ବିହା ହେଲେ 9 ମାସେ ଛୁଆ ଖେଲାବ ନା। ବିଶ୍ୱାସ କର ଗୋ। ଆଚ୍ଛା। ହଁ, ହଁ, ହଁ। ହୁଏ ନା, ଡେଙ୍ଗ ନ କହୁଛ। ବୁଆ। ଥାଉରେ ସୋନା। ଲେ ଆଚ୍ଛା। ହଁ। ମୋର କାମ ଅଛି, ମୁଁ ଟିକେ ଆସୁଛି ଲୋ। ଆସବୁ, ଯା ବୁଆ। ହୁଏ ନା। ହଁ, ହୁଏ ନା ବା, ଯା ନା। ବାବା। ହଁ, ହଁ। ହୁଏ ନା। ଯା ବୁଆ। ଇଟା ସିନା ମୋର ମାଲ ଏନେ ହୋ। ଇ ବାଙ୍କି ଯଦି ଭୁରକୁଟି କରୁଥିଲେ ଯେ କିଛି ବି କାମ ନାଇଁ ନା। ଏଟା ମୋର ମାଲେ ଦେଖ। ଏକ୍ସକ୍ୟୁଜ ମି, ଏ, ଶୁନ। କିଏ ବି ଲାଇନ ନି ମାର। ଏଟା ମୋର ଏଗ୍ରିମେଣ୍ଟ କରିଛେ ହୋ। 1 ବର୍ଷ ଲାଗି ମୋର ମାଲ ଏଟା। ନେକ୍ସଟ ବର୍ଷ ତମର ହେଇଯିବା ହୋ। ହ୍ୟାଲୋ ଧନ। ହାୟ, ଇଏ। ଦେଖିଛ? ଇଟା ଶୁନ, ମକେ ଲାଇନ ଦେସି ରେ ବୁଆ। ବାକି ସବୁ ପୁଏଲ ଗଦା ଏ। ଆଚ୍ଛା। ଏନେ ଆର୍ ଧାନ ନି ବାହାରେ ନା। ନେ ଠକେ ବୋ, ତୁଇ କେ ଡିଷ୍ଟର୍ବ କରସୁ ବୋ, ପିଲା କେ ଘସରା ଦେସି ଯେ ଆଡ଼େ ଚେଙ୍ଗ କୋଡ଼ାଙ୍ଗ ହେଇଯାସି। ଆଚ୍ଛା। ହାୟ ଧନ। ହାୟ। ୟା ବା। ଏକଦମ ଫିଦା କରିଦେସି ରେ ବୁଆ ନନି ବି। ପୁତା ଗୋ। ଏନେ ଟିକେ ଆସ ଗୋ। ନାଇଁ ଆସ। ମୁଇଁ ଆନି ଯିମି କେଁ ଗୋ? 1 ମିନିଟ, ଗାଡ଼ି ଟିକେ ଷ୍ଟାର୍ଟ କରସି। ଟିକେ ବୁଲେଟ ହେ ତ ସେଲ୍ଫ ବି କାମ ନି କରେଗା। ଏ ନନି, ପୁରା ଖତରା ଅଛ ଗୋ, ମା କସମ, ତବା ହେଇଯିବ ରେ ବୁଆ। ଏ ଅଜା। କାଏଁ ଯେ ଡାକଲ ଗୋ? କାଏଁ ଯେ ଡାକଲି? ଏ ନନି, ମୋର୍ ମନର୍ କଥା କେ ଟିକେ ବୁଝ ଗୋ। ଏ ଅଜା। ଏତ୍କେ 60 ବରଷ ହେଲା ରେ ନନି, ମୁଇଁ ଏନକେ ତେନକେ ବୁଲୁଛେଁ, ମୋର୍ ସଙ୍ଗେ ସେଟିଂ ନାଇଁ କି ଫିଟିଂ ନାଇଁ। ତୁଇ ଗୋଟେ କାକା ଯାହା କର। ଏ ଅଜା। ସେଟିଂ କରବ? ହଏ ଗୋ। ଏ ଅଜା। ତମକେ ଦେଖିନା କେନ୍ତା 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 ଲାଗୁଛେ ଗୋ? ଏ ବୁଆ, ମକେ ତ ରେ ନନୀ ଆର୍ ଖେନ୍ତା ଖେନ୍ତା ଲାଗି ଯାସି ଯେ ମୁଇଁ ଭାବି ନି ପାରେ। ସତେ କେ? ହଁ, ହଁ। ଏ ଅଜା। ହଁ। କେନ୍ତା ଲାଗୁଛେ କହେମି? ଏ ବୁଆ, କହିଦେ। ସତେ? ହଁ। ହେ କଦଲୀ ଗଛକେ ମାଇଲି ଟଙ୍ଗିଆ ପକଲା। ହେ କଦଲୀ ଗଛକେ ମାଇଲି ଟଙ୍ଗିଆ ପକଲା। ଏ ଅଜା, ତମକେ ଦେଖି ଛାତିଟା ଧକଲା, ଧକଲା, ଧକଲା। ଏ ପୁତା, ତୋର ଛାତି ଧକ୍ କଲା ହେଲେ ମୋର୍ ଛାତି ଫାଲ୍ ଫାଲ୍ ହେଇଗଲା। ଏ ଅଜା, କଲଜା ପଡିଯିବା ଗୋ। ସତେ କେ ଗୋ? ବିଶ୍ୱାସ ନି ରେ ନନୀ, ଇଛାନ୍ ବି ପଡିଯିବା। ସତେ? ହଁ। ଏ ଅଜା। ଏ ଧନ। କାଏଁ ଡାକଲ ଗୋ ମତେ? ହେନ୍ତା କି ଗୋ? ମୁଇଁ ବିହା ବର୍ ନି ହେବାର୍ ରେ ନନୀ। ମକେ କେତେ ନି କେତେ ଗାଁ ମାଙ୍ଗି ଗଲେନେ। ହେଲେ ଖରି ନି ଶୁଭବାର୍, ପାଞ୍ଜି ନି ଶୁଭବାର୍ ବୋଲି କରି ମୋର୍ ମା ବୁଆ କ୍ୟାନସଲ କରି ଦଉଛନ୍। ସତେ କି ଗୋ? ବାକି ଗୋଟେ କଥା କହେସି ମୋର୍ ମା। କାଣା? ଏ ପୁତା, ତୁଇ ସେ ଟେଙ୍ଗେ ରେ ଟେଙ୍ଗେ, ଟେଙ୍ଗେ, ଟେଙ୍ଗେ। ଟେଙ୍ଗେ, ଟେଙ୍ଗେ, ଟେଙ୍ଗେ। ହେତାର୍ ନୁ ବି ବଢ଼ିଆ ଦିଖସୁ ବୋଲି କରି କହୁଥିଲା। ସତେ କେଁ ଗୋ? ହଁ। ଏ ଅଜା। ହଁ। କଚା ମରିଚ ରାଗ, ରାଗ, ଶୁଖଲା ମରିଚ ରାଗ। କଚା ମରିଚ ରାଗ, ରାଗ, ଶୁଖଲା ମରିଚ ରାଗ। ନି ମରିଚ ବଟା ଘୁଗନି ବାଗା ଜାନି ଶୁନି କରିଲା। ଏ ନନୀ, ମକେ ଖାଇବୁ କି ଗୋ? ନାଇଁ ଗୋ। ନି ଖାଉ? ବାଘ ଏ। ବାଘ ଏ। ଡରାମି। ଖାଲି ଡରାବୁ ତ। ଏ ନନୀ, ମୁଇଁ ବି ଷଣ୍ଢ ଏ ଗୋ। ପେଲି ନେମି। ଜାନିଥିବୁ। ଏ ଅଜା। ଏ ପୁତା, ହେଲା ରେ ବା, ତୋର୍ ନାଁ ଟିକେ କହିଦେ ଗୋ। କାଏଁ ଯେ ଡାକିଥିଲ? ତମର୍ ନାଁ ଶୁନବା ଲାଗି ଡାକିଥିଲି ଗୋ। ନାଁ ଶୁନବ? ହଁ, ହଁ। ବେଲେ କାଣା ଦେବ ଗୋ? ନାଁ ଶୁନଲେ ବି ଦେବା ଲାଗି ପଡସି। ହଏ। ଏ ବୁଆ, ମୁଇଁ ତ ବୁଢ଼ା ଲୋକ୍, ମକେ ସେଟିଂ ଫେଟିଂ କଲେ ବି କିଛି ନି ମିଲେ। ମୁଇଁ ତମକେ ରସଗୁଲା ଆଇଟମ ଗୋଟେ ସେଟିଂ କରିଦେମି, ଚିକନ ଚାକନଟା ଗୋଟେ ଗୋ। ସତେ କେଁ ଗୋ? ହଁ, ଆମର୍ ଭିତରଟା ଏକା। କେନ୍ତାଟା ଗୋ? ଏ ମା, ଗୁଦୁଲ ଗୁମାଟା, ମାତର ଖନେ ଖନେ ଡାଣି ମେଛା ଅଛେ ଗୋ। ଗୁଲାବ ଜାମୁନ କେଁ ଗୋ? ହଏ। ହଏ। ଏ ମା, ତାର୍ ସୁଖେ ରସ ଟୁଁ ଟୁଁ ହେଇ ଯାଉଛେ। ସତେ କେଁ? ହଁ, ହଁ। ଏ ଅଜା। ହଁ। ମୋର୍ ନାଁ କହେମି? ହଏ ଗୋ। ତାହେଲେ ଶୁନ ଗୋ। କହ ଗୋ। ମୋର୍ ନାଁ ହଉଛେ ପାୟଲ, ଆର୍ ସମକୁ କରିଦେସି ଘାୟଲ। ଏ ପାୟଲ, ପହଲା କରି ମକେ କରିଦେଲୁ ରେ ପୁତା ଘାୟଲ। ଏକ ନମ୍ବର ଅଛ ରେ ନନୀ ମାନେ। ହେଲେ ନନୀ, ହଁ। ତମର୍ ନାଁ ଗମନ ତ ଶୁନଲି ଗା। ହଏ ଗୋ। ଯେବେ ମୁଇଁ ଯାସି ନେ ରେ ପୁତା। ଏ ଅଜା, ହଁ। ତମର୍ ନାଁ ନାଇଁ କହି କରି କେନକେ ପଲାବ ଗୋ? ମୋର୍ ନାଁ ବି କହେମି। କହିଦେମି ଗୋ। କୁହ ଗୋ। ମୋର୍ ନାଁ ଶୁନବ? ହଏ। ଏ ନନୀ, ଏ ମୋର୍ ନାଁ ହଉଛେ କେନ୍ଟା ବସନ୍? ଏମପି। ହଏ, ହଏ, ଏମପି। ଏ ଅଜା, ହଁ। ଏମପି ବେଲେ କାଣା ଗୋ? ଏମପି ବେଲେ। ହଏ। ହେଟା ଭି ଆରୁ ଅଜବ ଅଜବ ନାଁ ମାନେ ଆଡ଼େ ନନୀ। ଏ ନନୀ, ଏମପି ବେଲେ ହଉଛେ ଗୋ, ହଁ, ହଁ। ସେ ମନମୋହନ ପାଣ୍ଡିଆ ଗୋ। ପାଣ୍ଡିଆ? ହଁ, ମନମୋହନ ପାଣ୍ଡିଆ ମୋର୍ ନାଁ। ଏ ଅଜା, ହଁ। ତମର ଘର କେନ ଗୋ? ଆମର୍ ଘର। ହଏ। ହେଟା ଭି ଗୋଟେ ଡେଞ୍ଜର କଥା ରେ ବୁଆ। ଏ ନନୀ, ହେଟା ଭି ହଉଛେ ଏମପି। ହେଟା ଭି ଏମପି? ହଁ, ହଁ। ବେଲେ କାଣା ସେ? ବେଲେ ହଉଛେ ରେ ନନୀ ମଣିପୁର। ମଣିପୁର? ହଁ। ଏ ଅଜା, ହଁ। ତମର ବୁଆର ନାଁ କାଣା? ମୋର୍ ବୁଆର ନାଁ? ବେକାର କଥା କେଁ ପଚାରସୁ ରେ ନନୀ, ବିହା ବର ହେଲୁ ନେ କି ଖାଲି ଅଛୁ ବୋଲିକରି ପଚାରତେ ସେଟିଂ ଫେଟିଂ ବେଲେ ତୁ। ଏ ଅଜା, ହଁ। ଆମର ଚାର ଲୋକର ଅଛେ ଗୋ। ଅଛେ ନା? ଗଲା। ବୁଢ଼ାର ଭଏସ ସରିଗଲା। ହେନ୍ତା ହେଲେ ମୋର୍ ଗାଁର ନାଁ ବି କହିଦେମି। ହଏ। ମୋର୍ ଗାଁର ନାଁ ବି ହଉଛେ ଏମପି। ହଁ। ବେଲେ କାଣା? ବେଲେ ହଉଛେ ରେ ନନୀ ମଣିପୁର। ମଣିପୁର? ହଁ। ଏ ଅଜା, ହଁ। ତୁଇ ହେନ୍ତା କଥା ଆରୁ ନାଇଁ କହନା। ହାୟ ରେ ମୋର୍ ଚନ୍ଦଲା ମୁଡ଼ା। ତୋର ସେ ପଦେ ଆରୁ ନାଇଁ ପଡ଼ୁନା। ହାୟ ରେ ମୋର୍ ଚନ୍ଦଲା ମୁଡ଼ା। ଭାଗ ଭାଗ ପିଲା ରେ ତୁଇ ନାଇଁ ହବୁ ଯା। ତୋର ତୋର ଜିନିଷ୍ କଥା ହେବା ଅଲଗା। ଭାଗ ଭାଗ ପିଲା ରେ ତୁଇ ନାଇଁ ହବୁ ଯା। ତୋର ତୋର ଜିନିଷ୍ କଥା ହେବା ଅଲଗା। ଭେଣିଆ ରସି ତୁଇ ହେନ୍ତା କଥା ଆରୁ ନାଇଁ କହ ରେ, ହଏ ରେ ମୋର୍ କଲିଆ ଟୁକି। ତୋର୍ ଦଶେ ପଦେ ଆରୁ ନାଇଁ କରୁନ, ହାୟ ରେ ମୋର୍ ମୁଙ୍ଗା ଟେଟି। ଏ ନନୀ। ହଁ। ଏ ଜୀବନ କଲବଲେ ଯିକରି ପଲେଇ ଯିବା ଲାଗି ବେଲନି, ଏନ୍ତା କଥା ନି କହେବ। ଜାନିଛ ନନୀ? ଏ ଅଜା, କାଏଁ ଯେ ଆସିଥିଲ ଗୋ? କାଏଁ ଯେ ଆସିଥିଲି? ହଁ। ଏ ନନୀ, ହେଟା ବି ହଉଛେ ଗୋ MP। MP? ହଁ। ବେଲେ କାଣା? ବେଲେ କିନି ନନୀ, ମାଲ ମଲା ଗୋଟେ ପଟାବା ପାଇଁ। ଏ ବାବା, ବାବା, ଏ ନନୀ। ମୁଇଁ କାର୍ ସାଙ୍ଗେ ଗାଧି ଯିମି ଗୋ ମା? ଏ ବା, ମୋର୍ ସାଙ୍ଗେ ଯିବୁ ରେ ପୁତା। ଏ, ମୁଇଁ କାର୍ ସାଙ୍ଗେ ଭାତ ଖାଇବି ନା ମା? ଆମର୍ ନାନୀ ବୋଦେଲ କେ ଇଟା କାଏ କରିଦେଲା ଇ ବୁଢ଼ା? ଏ, ମୁଇଁ କିଛି ନି କରି ରେ ନନୀ, କିଛି ନି କରି। ଦେଖ ନ କା ବୁଢ଼ା କେ ମଇନି ଦେଇଦେଲା ମା। ଏ ବୁଆ, ଏ ବୁଢ଼ା କେ ଅପମାନ ନି କର ରେ ନାନୀ ମାନେ। ଏ ନନୀ। ଏ ଅଜା। ମକେ ଇଟାକେ ଡାଉଟ ଲାଗୁଛେ ଗା। ତମେ କାଁ କାଁଟା କରିଦେଲ ଗୋ? ନାଇଁ ସେ ରେ ପୁତା, ହେନ୍ତା ଡାଉଟ ନାଇଁ ସେ। କେନ୍ତା ଲାଗୁଛେ ଗୋ? ଏ ନନୀର ମୁଡ୍ କାଟ କିନ୍ଦରୁଛେ। ମୁଡ୍ କାଟ କିନ୍ଦରୁଛେ? ହଁ, ଆର୍ ବାତି ବାତି ବାରି ବି ଲାଗୁଥିବା। ତାର୍ ନୁ ଖଟା ଖଟି ଖାବା ଲାଗି ବି ମନ୍ ଲାଗୁଥିବା। କେନ୍ତା କର୍ମା ସେ ଅଜା? ମକେ ଫୁଲ ଡାଉଟ ଲାଗୁଛେ ନନୀ ଉପରେ। କେନ୍ତା କେ? ହଁ, ହଁ। ଏ ଅଜା, କେନ୍ତା କର୍ମା ଗୋ? କେନ୍ତା କର୍ମା? ନନୀ କେ ଇଞ୍ଜେକ୍ସନ ଦରକାର। ଏ ଅଜା, ଡକ୍ଟର ଡାକବାର ପଡବା ଗୋ। ଡକ୍ଟର ଇ ପାଖେ ଆଖେ ନେଇ ନ। ନେଇ ନା? ଇନେ ଗଲେ ଜୁନାଗଡ଼, ଇନେ ଗଲେ ଧର୍ମଗଡ଼, କେନ୍ ନେକେ ଯିବ, ରାତିର୍ ବେଲର୍ କଥା ଏ। ସତେ କେ? ହଁ, ହଁ। ଏ ଅଜା, ବେଲେ ପାନି ଟିକେ ଆନ ଗୋ, ଥପେଇ ଦେମା। ପାଏନ୍ ଆନି ଯିମି। ହଏ। ଏ ନନୀ, ପାଏନ୍ ଟା ମିଲି ଯିବା। ହେଲେ ରେ ପୁତା, ମୁଇଁ ସହଜେ କାମ ନି କରେ। ଏ ଅଜା, କାଣା ସେ କଲେ ଆନବ ଗୋ? କାଣା କରମି? ହଁ। ମକେ ଗୋଟେ କା ବିହା ହେଲେ ଇଛନ୍ ଆନି ଦେତି ନେ ଗୋ। ଏ ଅଜା, ଆମେ ଚାର୍ ଚାରଟା ବିହା ହେମୁ ଗୋ। ଚାରଟା ବିହା ହେବ? ଚାରଟା। ଏ ନନୀ। ହଁ। ମକେ ତିନଟା ବିହା ହେବ, ଆର୍ ଆମର୍ ସୋଡ଼ୁକେ ଗୋଟେ ବିହା ହେବ କେଁ ଗୋ? ହେଁ? ମକେ ତିନଟା ହେଲେ ବି ଚଲବା ନେ ପୁତା। ଜାନିଛ ରେ ନନୀ? ହଁ। ପାଏନ୍ ତ ଆନି ଯିମି, ବିହା ହେବ। ହଁ। ପକ୍କା ଏ? ପକ୍କା। ବାଦା। ୟା ବା। ଯାଉଛେଁ ତାଲେ। ବାଏ। ହାଏ। ଏ ଘନା, ଉଠ। ଏ ଭଉଣୀମାନେ, ଏ, ଚାଲ ଲୋ ପଳେଇବା, ନହେଲେ ସେ ବୁଢ଼ାଟା ଆସିଲେ ପୁଣି ହଇରାଣ କରିବ ଲୋ। ଠିକ ଅଛି ଲୋ। ଯିବା। ହଁ ଲୋ, ହଁ।